ମହଙ୍ଗା ପଡ଼ଲା ଆଦିବାସୀ ମହିଳାକେ ନିର୍ଯାତନା। ଜେଲ୍ ଗଲେ ପାଞ୍ଚ ଜଣ। ବଲାଙ୍ଗୀର ସଦର ଥାନାର ଗୁଟେ ଗାଁରେ ଘଟିଛେ ଏନ୍ତା ଘଟଣା। ଜଣେ ଆଦିବାସୀ ମହିଳା ଅଲଗା ଜାତି ଲୋକର୍ ଘରେ କାମ୍ କରୁଥିଲେ ବୋଲିକିରି ସମାଜର ଲୋକ୍ କଙ୍ଗାରୁ କୋର୍ଟ ବସାଲେ ଆର୍ ମିଟିଂ ଭିତରେ ନିର୍ଯାତନା ଦେଲେ, ଏନ୍ତା କି ତାଙ୍କର୍ ଶାଢ଼ୀ ଘିଚି ଦେଇଥିବାର ବି ଅଭିଯୋଗ ହେଇଛେ। ଗାଁରେ ମିଟିଂ ବସିଥିଲା, ବହୁତଟେ ଭିଡ଼ ଭାଡ଼ ଥିଲା। ହେନ୍ତା ଜାଗାରେ ଶାରୀରିକ ଆର୍ ମାନସିକ ହିସାବେ ଆଦିବାସୀ ମହିଳାକେ ନିର୍ଯାତନା ଦିଆଯାଇଥିଲା। ନିର୍ଯାତନା ସହି ନାଇଁ ପାରିକିରି ପେଟ୍ରୋଲ ଢାଲିକିରି ଆତ୍ମହତ୍ୟା କରବାର ଉଦ୍ୟମ କରିଥିଲେ। ହେଲେ ଗାଁ ଲୋକ୍, ପରିବାର ଲୋକ୍ ବୁଝାସୁଝା କରିଥିଲେ। ତାର୍ ଉତାରୁ ସେ ମହିଳା ଆସିକିରି ବଲାଙ୍ଗୀର ସଦର ଥାନାରେ ଲିଖିତ ହିସାବେ ଅଭିଯୋଗ ଦାଖଲ କରିଥିଲେ। ସଦର ପୁଲିସ ଅଭିଯୋଗ ଦାଖଲ କରିକିରି ପାଞ୍ଚ ଜଣକେ ଗିରଫ କରିଥିଲା ଆର୍ ସେମାନଙ୍କୁ କୋର୍ଟ ଚାଲାଣ କରବାର ଉତାରୁ ଜାମିନ ନାମଞ୍ଜୁର ହେଲା ଆର୍ ସେମାନେ ସବୁ ଇହାଦେ ଜେଲ୍ ଯାଇଛନ୍। ଇହାଦେ ବି ଅତକା ତଦନ୍ତ ଜାରି ରଖିଛେ ସଦର ପୁଲିସ। ବଲାଙ୍ଗୀରନୁ କ୍ୟାମେରା ପର୍ସନ ଆଶିଷ ଆର୍ ପ୍ରତାପଙ୍କର ସାଙ୍ଗେ ଘଟେଶ୍ୱର ମିଶ୍ର, ଫି ଦିନ। ଆମର୍ ଏରିଆରେ ଏନ୍ତା ଖବର ଦେଖବାର୍ ଲାଗି ଦେଖୁଥାଉନ୍ ଆମର୍ ଖବର ଫି ଦିନ।